ହାଏ ଫ୍ରେଣ୍ଡସ୍, ଇଟା ଦେଖ, ବାଇଗନ୍‌କେ ମୁଇଁ ଭାଜିଦେଲି। କାଁ ତୁନ୍ ବସଉଛେଁ କହେମି। ଦେଖ, ଇଟା ବଡ଼ି ଭାଜିଦେଲି, ଇଟା ସରସୋ, ଇଟା ମୁନଗା ସିଝେଇ ଦେଇଛେଁ ବଲତେ, ଇଟା କର୍ଲା ଭଜା ହଉଛେ। ଏଟା ମୁଇଁ ନା ଆଜି ବଡ଼ି ଆଉ ମୁନଗାର ବେସର୍ ବନାମି। ଦେଖ, ଦେଖମା କେନ୍ତା ଲାଗ୍ବା କରି କହେମି। ଦେଖ, ଏଟା କର୍ଲା ତ ପ୍ରାୟତଃ ହେଇଗଲାନ। ଏଟା ଟିକେ ପିତା କରସି କିନି, ତାକେ ସିଝେଇ କରି ଦେଇଦେନି। ବାଇଗନ୍‌କେ ଛାଣିଦେନି, ତାପରେ ଏଟା ସରସୋ ଦେଇଛେଁ, ବଡ଼ି ବୁଡ଼ା ଭାଜି ଦେଇଛେଁ, ଏଟା ହଲ୍ଦି ଗୁଣ୍ଡ ଟିକେ ଦେଇଦେନି। ତାପରେ ସରସୋକେ ଟିକେ ଭାଜି, ସରସୋ ବେସର୍ କରବ ବୋଲେ ଭଲ୍ ଲାଗ୍ସି। ଏଟା ଟମାଟୋକେ ଚଟକି ଦେନି। ଆଉ ତାପରେ ଏଟା ଲଗେଇ ଦେଇଛେଁ। ଦେଖ, ଏନ୍ତା କରି ରାନ୍ଧବ କିନି ବୋଲେ ବଡ଼ି ବେସର୍ ଭଲ୍ ଲାଗ୍ସି। ହେଲେ ଏସିଡ଼୍ ମାନେ ଅଛେ, ଟିକେ ଖେଇ ନାଇଁ ହଉଛେ ଖଟାଟା, ତଥାପି ପକେଇ ଦେଇଛେଁ। ବେଶୀ ଟିକେ ଦେବ ବୋଲେ ଖଟା ଲାଗଲେ ଭଲ୍ ଲାଗ୍ସି କିନି, ହେଲେ ଏତେ ବି ଖଟା ନାଇଁ ଖେଇ ପାର୍ବା। ତ ଏଟା କମ୍ ଦେଇକରି କରୁଛେଁ। ତାପରେ ଏଟା କର୍ଲା ହେଇଗଲାନ, ଭାଜିଛେଁ ବି, ସରସୋ ଲଗେଇଛେଁ। ତାପରେ ଭଜା ବଡ଼ି, ମୁନଗା ସିଝା ଆଉ ବାଇଗଣକେ ମୁଇଁ ଲଗେଇ ଦେଇଛେଁ। ଏଟା ହେଲା। ତାପରେ ଏଟା ଟିକେ କଷି କୁଷା ଦଉଛେଁ ଭଲ ତ। ଟିକେ ଭାଜି ହେଇଗଲା ପରେ କିନି ଏଟା ପାଣି ଦେଇ ଦଉଛେଁ। ତାପରେ ଏଟା ପାଣି ଟିକେ ଫୁଟ୍ବା। ନୁନ୍ ନୁନା ସବୁ ଲଗେଇ ଦେଇଛେଁ ନା। ତାପରେ ଢାବି ଦେଇଛେଁ। ତାପରେ ଇଣ୍ଡକ୍ସନ୍‌ର ଗ୍ୟାସ୍‌କେ ହାଇ ଫ୍ଲେମ୍‌ରେ ରଖି ଦେଇଛେଁ 900ରେ, 900 ନ 1200, ହଁ, 1200ରେ ଦେଇ ଦେଇଛେଁ। ତାପରେ ଇଆଡ଼େ କେତେ ମେଘୁଆ ପାଗ୍ କରି କରି ବର୍ଷା ହେବାର୍ ପାଗ୍ କରିଛେ, ଦେଖନ୍ତୁ, ଦେଖିପାରୁଛନ୍ କି ନାଇଁ? ବର୍ଷା ଯିବା। ଦେଖ, ଆମର୍ ବେସର୍ ହେଇଗଲା, ମୁନଗା ବଡ଼ି ବେସର୍। ଟିକେ ଝୋଲ୍ ରହେଲା ବଲେ ତ ବହୁତ୍ ଟେଷ୍ଟ ବି ଲାଗୁଥିଲା ଏ ବେସର୍ ତରକାରୀ। ମାନେ ଦେଖି।